Jungle. Bhubaneswar Intercity Superfast Express 1 number ପ୍ଲାଟଫର୍ମରେ କିଛି ସମୟ। ଯାତ୍ରୀମାନେ ଦୟାକରି ଧ୍ୟାନ ଦିଅନ୍ତୁ, ଗାଡ଼ି ନମ୍ବର 22839 ଭୁବନେଶ୍ୱର ଇଣ୍ଟରସିଟି ସୁପରଫାଷ୍ଟ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ଶ୍ରୀ ମହାକାଲ। ମୁଇଁ ତୁମର ସମ୍ବଲପୁରିଆ ବାଇକର ମୁନା ପାତ୍ର। ଆଉ ଆଜ୍ ଆମେ ଯାଉଛୁଁ ଯେନ୍ଟାକି କହେସନ୍ କି ମହିମା ଯାତ୍ରା, ଯେନ୍ଟାକି ଢେଙ୍କାନାଳ ଯୋରନ୍ଦା ଗାଦି, ମହିମା ଗାଦି ଅଛେ, ୱାର୍ଲଡ ଫେମସ୍ ଯେନ୍ଟା ମହିମା ଗାଦି, ସେଥିଲାଗି ବୋଲି ଆମେ ଯାଉଛୁ ସେଠାକେ ବୁଲି। ତ ଏଛେନ୍ ଆମେ ଏଇଟା ଭୁବନେଶ୍ୱର, ରାଉରକେଲା ଭୁବନେଶ୍ୱର ଇଣ୍ଟରସିଟିରେ ବସିଲୁ, ବସି ସାରିକି ଏଇଟା ବାହାରିଛୁ। ଆଉ ଟ୍ରେନ୍ ବି ଦେଖୁଥିବେ, ଯେନ୍ ହିସାବେ ମାନେ ଭିଡ଼ ଅଛେ ବି, ଟ୍ରେନ୍ ସମସ୍ତେ ପୁରା ଫୁଲ୍ ଅଛନ୍ତି। ତ ଯାଉଁ ଆଗାଡ଼କେ, ଆଉ ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚାହୁଁଛେ ଢେଙ୍କାନାଳର ଯେନ୍ଟା ବିଶ୍ୱ ପ୍ରସିଦ୍ଧ ମହିମା ଯାତ୍ରା। ଆଉ ଚାଲ ଆଗାଡ଼େ ଦେଖମା କାଣା ହଉଛେ। ଯାଉଛୁ ଆମେ ଏଇଟା ପାରେ। ଆମେ ଏଇଟା ଆମର ଷ୍ଟେସନ। ଦେଖୁଥିବ କେତେ ବଢ଼ିଆ ଦିଶୁଛେ ଷ୍ଟେସନଟା। ସବୁ ନ୍ୟୁଜ୍ରେ ସେଇଆ। ଏଟା ପହଞ୍ଚିଗଲା ଆମେ ଜରପଡ଼ା, ଅନୁଗୁଳ ଡିଷ୍ଟ୍ରିକ୍ଟ। ପୁରା ପ୍ଲାଟଫର୍ମ ଖାଲି। ସୋ ଫ୍ରେଣ୍ଡସ୍, ଆମେ ଏଛେନ୍ ପହଞ୍ଚି ସାରିଛୁଁ ଯୋରନ୍ଦା, ବିଶ୍ୱ ପ୍ରସିଦ୍ଧ ମହିମା ଯାତ୍ରା, ଯେନ୍ଟାକି ୱାର୍ଲଡ ଫେମସ୍ ହେ। ସୋ ଆଗାଡ଼େ ଦେଖୁନ୍, ଷ୍ଟାର୍ଟ ହେଲା। ଭିଡ଼ ବି ଦେଖି ପାରୁଥିବେ ଆପଣ କେନ୍ ହିସାବରେ ଅଛେ ଯେ। ଏଟା ହଉଛେ ସିଂହଦ୍ୱାର। ଦେଖିପାରୁଥିବେ, ନ୍ୟୁଜ୍ରେ ଏଛେନ୍ ରିସେଣ୍ଟଲି କିଛି ଜିନିଷ ଦେଖା ହେଇଥିଲା ଯୋରନ୍ଦା ମହିମା ଗାଦି ବିଷୟରେ। ଚଲୋ। ସୋ ଫ୍ରେଣ୍ଡସ୍, ଆମେ ଏଟା ଢୁକି ସାରିଛୁଁ ଏଛେନ୍ ମହିମା ଗାଦି ଭିତରେ। ଆପଣ ଦେଖିପାରୁଥିବେ କି ଚାରିଆଡ଼େ ଲଗେଇଛନ୍, ଯେନ୍ଟାକି ଆପଣଙ୍କର କୁହାଯାଏସି ଝାଡ଼ ଜଡ଼ା କହେସନ୍ ଆମର ଓଡ଼ିଆ ଭାଷାରେ। ଦେଖିପାରୁଥିବେ ଲୋକମାନଙ୍କର ଭିଡ଼ କେନ୍ ସଂଖ୍ୟାରେ ହେଇଛେ। ଏଇଟା ବିଗତ 2 ବର୍ଷ, 3 ବର୍ଷ ପରେ ଯେହେତୁ ହେଇଛେ, ତ ଦେଖୁନ୍ ଚାରିଆଡ଼େ ମନ୍ଦିର ଟିକେ ଦେଖିଦଉନ୍। ନଡ଼ିଆ ଢୋକ ମହିମା ମନ୍ଦିର। ଏନ୍ତା ଏଇଟା ଏଛେନ୍ ଚାଲବା 2ରୁ 3 ଦିନ। ଆରେ ଟପି! ଝାଡ଼ ଜଳା ଉତ୍ସବ କହେସନ୍। ଆଜ୍ ତ ଫିଲହାଲ ଭିଡ଼ କମ୍ ଅଛେ। ଚାରିଆଡ଼େ। ସମୁଦ୍ର ହେଇଛେ। ଆଜ୍ଞା, ନମସ୍ତେ। ହେଇଛେ, ସେଥିର୍ଲାଗି ବୋଲି ଏତେ ଭିଡ଼। ଆସ, ଫାଙ୍କାକୁ ଆସ, ଦେଖା ଦିଏ। ଆସ, ଫାଙ୍କାକୁ ସିନା ଦିଏ। ଯେନ୍ ହିସାବରେ ଭିଡ଼ ଚାଲିଛେ, ସାୟଦ ମୋର୍ ଆୱାଜ ଠିକ୍ ସେ କ୍ଲିୟର ନି ଆସି ପାରୁଥିବା, ଫିର୍ ଭି ଆଡଜଷ୍ଟ କରବେ ଟିକେ ଫ୍ରେଣ୍ଡସ୍। ନା, କାଲିଠୁ ଆସିବନି ପରା। ମୁଁ କହିଲି, ଆଜି ଗୋଟେ ଏତେ ଲୋକ ହେବେ? ଏତେ ଲୋକ କଣ ଜାଣି? ଏଟା ମହିମା ଗାଦିର ଫ୍ରଣ୍ଟ ସାଇଡ୍। ଦେଖୁନ୍ ଫ୍ରେଣ୍ଡସ୍, କେତେ ବଢ଼ିଆ ଲାଗୁଛେ ସବୁ ଦେଖବାର୍ ଲାଗି। ଆଉ ଏଇଟା କୁହାଯାଏସି କି ଏଇଟା ୱାର୍ଲଡ ଫେମସ୍ ମାନେ ମନ୍ଦିର ଏ ମହିମା ଧର୍ମର, ଯେନ୍ଟା ଆମେ ସନାତନ ଧର୍ମକେ ବି ବିଲଙ୍ଗସ୍ କରସୁଁ। ଆଣିଛନ୍ତି ସେଗୁଡ଼ା ବାଡ଼ଉଛନ୍ତି। ଦେଖିପାରୁଥିବେ କେନ୍ ହିସାବେ ସଜା ହେଇଛେ। ପୁରା ସବୁ ଯେତ୍କି ବି ଛତା ଲାଗିଛେ, ସବୁ ସୁନା ଆଉ ରୂପାର। ମାନେ ଦେଖିପାରୁଥିବେ ଆପଣ, ରୂପାର ଛତା, ସୁନାର ଛତା, ଏସବୁ କିଛି ଭକ୍ତ ଦେଇଛନ୍। ତ ଦେଖିଦଉନ୍ ପୁରା ଏଟା କେନ୍ତା ହିସାବରେ ଲାଗିଛେ। କ୍ଲିୟରଲି ତ ଆପଣଙ୍କୁ ଦେଖା ନାଇଁ ଯାଉଥିବା, ଫିର୍ ବି କୋସିସ୍ କରିଛେଁ କି ଯେତ୍କି ଦେଖାବାର୍ ଲାଗି। ଏଇଟା ଦେଖୁନ୍, ଦେଖିପାରୁଥିବେ, ଏଇଟା ଆମେ ଜୁମ୍ କରୁଛେ, ଏଇଟା ଦେଖୁନ୍, ଏଇଟା ରୂପାର ଛତା ଲାଗିଛେ ଏଠାନେ। ଏଇଟା ମହିମା ମନ୍ଦିରକେ କିଛି ଡୋନେଟ୍ କରାହେଇଛେ। ଦେଖିପାରୁଥିବେ ଏଇ ସବୁ ଜିନିଷ ଆପଣ, ସୁନାର ଛତା ଆଉ ରୂପାର ଛତା। ଚାଲନ୍ତୁ, ଚାଲନ୍ତୁ ଆଜ୍ଞା, ଚାଲନ୍ତୁ, ଆଗକୁ ଚାଲନ୍ତୁ, ଚାଲନ୍ତୁ। ସବୁ ସୁନା ଛତା ଆଉ ରୂପା ଛତା। ଚାଲୁନ୍ ଆଗାଡ଼ିକେ ଦେଖମା ଆଉ ବି ଜିନିଷ୍। ସେ ବାବାଙ୍କ ମଠର ନା ବ୍ୟାଗ ରଖା ହଉଛି? ପ୍ରବଳ ଜନସମୁଦ୍ର ଯେନ୍ଟାକି କୁହାଯାଏସି, ସେଟା ସମାଗମ ହେଇଛେ ଏସକା ବିଗତ 3 ବର୍ଷ ପରେ। ଏଇଟା ଲାଷ୍ଟ ଇୟର ବି ଏତେ ଜାକଜମକରେ ନାଇଁ ହେଇପାରିଥିଲା, ଏଥର ସେଥିର୍ଲାଗି ବୋଲି ପ୍ରଶାସନ ମିଶିକିରି ତାଙ୍କର ଗାଁ ବାଲା ସାଙ୍ଗେ ସମସ୍ତେ ମିଶିକି ଟିକେ ସଫଲ କରବାର୍କେ କୋସିସ୍ କରିଛନ୍। ଆଉ ଯେତେ ଦୂର ସମ୍ଭବ ଲାଗୁଛେ କି ବହୁତ ଦୂର ଏଟା ସକ୍ସେସ୍ ହେଇଛେ। ଦେଖିପାରୁଥିବେ, ଏଟା ସାମ୍ନା ଆଡ଼ୁ ମହିମା ଗାଦିର, ମହିମା ଗାଦି ଲେକ୍‌ର ବି ବୋଲ୍ ପଡୁଛେ, ଡାକ୍ ପଡୁଛେ ଏଠାନେ ସବୁବେଲେ। ଏଟା ମନ୍ଦିରର ଚାରି ସାଇଡ୍‌ର ପାଚେରୀ, ଯେନ୍ଟାକି କୁହାଯାଏସି ମନ୍ଦିରର ପାଚେରୀ। ଆମେ ତ ଆମ ସମ୍ବଲପୁରୀ ଦୁଆର କହେସୁଁ। ଦେଖୁଥିବେ କେନ୍ ରେଟ୍‌ରେ ଭିଡ଼ ହେଇଛେ ଯେ। ଆଉ ଥରେ କ୍ଲୋଜଲି ମୁଇଁ କିଛି ଦେଖଉଛେ, ଏନ ଦେଖୁନ୍, ଯେନ୍ଟାକି ସୁନା ଛତା ଆଉ ରୂପା ଛତା ବୋଲି କୁହାଯାଏସି ଏଠାନେ। ଦେଖୁନ୍, ଏଇଟା ସୁନାର ଛତା ହେଇଛେ, ଏଇଟା ରୂପାର ଛତା। ଯେତ୍କି କ୍ଲୋଜ୍ ଫ୍ରେଣ୍ଡ ଆପଣଙ୍କୁ ଦେଖାବାର୍ ଲାଗି ହେଇପାରୁଛେ, ପ୍ରୟାସ ମୁଇଁ କରିଛେଁ। ତ ଦେଖି ଦେଇଥୁନ୍, ଯେନ୍ ଭିଉଅର୍ସ ମାନେ ନାଇଁ ବି ଦେଖି, ଯେନ୍ ଭିଉଅର୍ସ ମାନେ ପୂର୍ବ ଓଡ଼ିଶାକେ କେବେ ନାଇଁ ଆସି ୟା ଯୋରନ୍ଦା ଢେଙ୍କାନାଳ ଡିଷ୍ଟ୍ରିକ୍ଟ ନାଇଁ ଆସି, ସେମାନେ ଜିନିଷ ମାନେ ଦେଖି ଦେଇଥୁନ୍। ଏନ୍ତା ଦେଖୁନ୍, ଏଟା ଚାରିଆଡ଼େ ଏନ୍ତା ନିଆଁ, ମାନେ ଯେନ୍ ମାନଙ୍କର ମନ୍ନତ ଥିସି ୟା ଲୋକମାନେ ଯେନ୍ ଭକ୍ତମାନେ ଘିଅ ଢାଲବାର୍ ଲାଗି ଚାହେସନ୍, ସେମାନେ ଏନେ ଘିଅ ବି ଢାଲସନ୍। ଦେଖିପାରୁଥିବେ ଆପଣ, ମନ୍ଦିରର ଚାରି ସାଇଡ୍ରେ ଏଇ ଜିନିଷଟା ଚାଲିଛେ। ବାବା ଠିଆ ହେଇଛନ୍, ଯେତ୍କି ବି ହଉଛେ ବାବା ଘିଅ ଢାଲୁଛନ୍। ଇଟା ଦେଖୁନ୍ ଜିନିଷଟା କେନ୍ ହିସାବରେ ଝାର ଜଳା ହେଇଛେ। ବାବା ମାନେ ଅଛନ୍ ଏଠାନେ, ଘି ଢାଲୁଛନ୍ ଟାଇମ୍ ଟୁ ଟାଇମ୍। ଆଉ ଆଜିର ଭିଡ଼ ବି ଟିକେ ଦେଖୁନ୍, ବିଲକୁଲ ଭଲ୍ ଦେଖାଯାଉଛେ। ଦେଖୁନ୍, ଭିଡ଼ ଦେଖୁନ୍ କେନ୍ ହିସାବରେ ହେଇଛେ। ମନ୍ଦିରର ପୁରା ଚାରିଆଡ଼େ ଭିତରେ, ମନ୍ଦିର ଭିତରେ ଆଉ ମନ୍ଦିର ବାହାରେ ବି ସବୁଆଡ଼େ ଇ ରେଟ୍ରେ ଭିଡ଼ ଚାଲିଛେ। ଯେହେତୁ ଇଟା ୱାର୍ଲଡ ଫେମସ୍ ମହିମା ଯାତ୍ରା, ମହିମା ଧର୍ମୀ ଯେତେ ଅଛନ୍ ସମସ୍ତଙ୍କର ଲାଗି। ଇଟା ଦେଖୁନ୍, କିଛି ମହିମା ଧର୍ମୀ ତାଙ୍କର କୀର୍ତ୍ତନ ଚଲିଛେ। ଏଟା ମନ୍ଦିର। କିଛି ଜିନିଷ୍ ଲେଖା ହେଇଛେ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚାହୁଁଛେ। ଦେଖୁନ୍, ମହିମା ଧର୍ମୀ ବାବା ମାନେ ସବୁ ବସିଛନ୍। ମହିମା ମାଲିକ ବ୍ରହ୍ମପଦ ଶରଣ, ବହୁତ କିଛି ଜିନିଷ୍ ଲେଖା ହେଇଛେ। ତ ଫ୍ରେଣ୍ଡସ୍, ଲାଷ୍ଟ ଇଟା ଆମେ ବାହାରୁଛୁଁ ସେ ମନ୍ଦିର ଭିତରୁ, ମହିମା ମନ୍ଦିର ଭିତରୁ। ତ ରାତି ହେଇଥିବା ଭିଜୁଆଲଟା ଆପଣଙ୍କୁ ଭଲ୍ ଲାଗ୍ବା କି ନାଇଁ ଲାଗେ ତ କହି ନାଇଁ ପାରେ, ବଟ୍ ମୁଇଁ ଚେଷ୍ଟା କରମି କି ତାର୍ ଦିନ ବେଲାର ମୁଇଁ ଭିଜୁଆଲଟା ଆପଣଙ୍କୁ ଦେବାର୍ ଲାଗି। ଦେଖିପାରୁଥିବେ ଚାରିଆଡ଼େ, ଏଇଟା ଆମର ଏକ୍ଜିଟ୍। ଯେନ୍ଟାକି ମନ୍ଦିରର ପୂର୍ବ ଦ୍ୱାର, ପଶ୍ଚିମ ଦ୍ୱାର, ଉତ୍ତର ଦ୍ୱାର, ଦକ୍ଷିଣ ଦ୍ୱାର, ଚାରିଟା ଦ୍ୱାର ଅଛି। ତ ଆମେ ଏଛେନ୍ ଏକ୍ଜିଟ୍ ହଉଛୁ ବାହାରକେ। ତ ଇଟା ଏଛେନ୍ ଆମେ ଏକ୍ଜିଟ୍ ଗେଟ୍ରେ ବାହାରୁଛୁ। ଦେଖିପାରୁଥିବେ, ମନ୍ଦିର ଭିତରେ ବି ଯେନ୍ତା ଭିଡ଼, ବାହାରେ ବି ସେନ୍ତା ଭିଡ଼। ଇଟା ଜଷ୍ଟ ଖାଲି ମନ୍ଦିର ସାଇଡ୍ ହେ, ବାକି ବାହାରେ ମୀନା ବଜାର ବି ଲାଗିଛେ ବହୁତ ସାରା। ଦେଖିପାରୁଥିବେ, ଏଇ ହିସାବରେ ଲୋକ୍ ଯାଉଛନ୍। ପୁଲିସ ବାବୁମାନେ ବି ତୈନାତ ଅଛନ୍ ସବୁ ଜାଗାରେ। ଆମ୍ବୁଲାନ୍ସ ବି ଠିଆ ହେଇଛେ କିଛି ଏମର୍ଜେନ୍ସି କେସ୍ ଲାଗି। ସବୁଆଡ଼େ ପୁଲିସ ମାନେ, ଭାଇମାନେ ବି ଅଛନ୍ ଆମର। ଇଟା ଆମେ ସେନ୍ ମନ୍ଦିରର ବାହାରକେ ପଲେଇ ଆସଲାନ। ଭିଡ଼ ଏଛେନ୍ ବି ଦେଖୁନ୍ କେନ୍ ହିସାବରେ ଅଛେ, ମାନେ ଏଛେନ୍ ଜଷ୍ଟ ଭିଡ଼ ବଢୁଛେ ଇଟା। ରାତି ବଢ଼ତେଲ୍ ଯିବା, ଭିଡ଼ ବି ବଢ଼ତେଲ୍ ଯିବା। ଫ୍ରେଣ୍ଡସ୍, ଦେଖବାର୍ ଲାଗି ପାଇଲେ ଆପଣ ବହୁତ ଜିନିଷ୍ ଦେଖାବାର୍ ଲାଗି କୋସିସ୍ କରିଛେ, ଯେତିକି ପ୍ରୟାସ କରିଛେ। ଆଉ ଭାବୁଛେଁ କି ମେ ବି ଆପଣଙ୍କୁ ଇତାନୁ ଆଉ ଟିକେ ଭଲ୍ ଭିଜୁଆଲ୍ ମାନେ ଡେ ଟାଇମ୍ରେ ଦେଇପାରବି ବୋଲି। ଚେଷ୍ଟା କରବି ମୁଇଁ ଡେ ଟାଇମ୍ରେ କେନ୍ସି ଟାଇପ୍ର ଭିଜୁଆଲ୍ଟା ଦେବାର୍ ଲାଗି ଏ ମହିମା ମନ୍ଦିରର। ଆଉ ଏଟା ଖାଲି ଯେନ୍ ଜିନିଷ୍ ମାନେ ଆପଣ ନାଇଁ ଦେଖିଥିବେ ୟା ସାୟଦ ବହୁତ ସାରା ଭିଉଅର୍ସ ନି ଦେଖିଥିବେ, ସେମାନେ ଦେଖିଦେବେ ମୋର ବି ବହୁତ ଇଚ୍ଛା ଥିଲା କି ମୁଇଁ ଆସିକିରି ଥରେ ଏଇ ସବୁ ଦେଖିକିରି କେବେ ଯିମି କହିକିରି। ସୋ ଆପଣଙ୍କୁ ଦେଖାଲି, ଆଉ ଚେଷ୍ଟା କରମି ତାନୁ ଯଦି ବେହତର ହେଇପାରବା ଭିଡ଼ିଓ, ତ କାଲି ସକାଲେ ଆସିକିରି ମୁଇଁ କରବି, ଭିଡ଼ିଓଟା କରିକିରି ଆପଣଙ୍କୁ ଦେଖାବି। ଆଉ ଯଦି ନାଇଁ ପାରିଲି ତ ସରି ଫ୍ରେଣ୍ଡସ୍ ଆଣ୍ଡ ମୋ ଭିଉଅର୍ସ ମାନଙ୍କୁ କହିଦଉଛେଁ। ଆଉ ଯେହେତୁ ଭିଡ଼ ଇନ ବହୁତ ଅଛେ, ଆଉ ଟିକେ ମାନେ ଏଥର କଥାବାର୍ତ୍ତା ଯାଉଛି କି ମାନେ କାଣା ଚୋରି ଚାରି ଟିକେ ବେଶୀ ବଢ଼ି ଯାଇଛେ, ତ ବେଶୀ ଟାଇମ୍ ବି ମୋବାଇଲ ଧରିକିରି ଉପରେ କରି ନାଇଁ ହେବାର୍ ଭିଡ଼ିଓଟା। ତ ଚେଷ୍ଟା କରମି ଆପଣଙ୍କୁ ମୁଇଁ ନେକ୍ସଟ ଭିଡ଼ିଓଟା ଦେବାର୍ ଲାଗି ଡେ ଟାଇମ୍ର। ତ ଟିଲ୍ ଦେନ୍ ଦେଖୁନ୍ ଆଣ୍ଡ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଜୟ ଶ୍ରୀ ମହାକାଲ ଫ୍ରେଣ୍ଡସ୍।